ଆଜ୍ଞା ଜୁହାର। ମୁଇଁ ମାନସ, ଆଜି ଆପଣମାନଙ୍କ ସାଙ୍ଗେ ଗୋଟେ ବଢ଼ିଆ କଥା ବିଷୟରେ ଚର୍ଚ୍ଚା କରବାକେ ଚାହୁଁଛେଁ। ସେ ବିଷୟ ଏଇଟା ଯେ ସମୟ ଅନୁସାରେ ଆମେ ସମସ୍ତେ ବଦଲି ଯାଉଛୁ। ଆଗର୍ ଆମର୍ ରହନ ସହନ, ଖାନ ପାନ ସବୁ ବଦଲିଗଲାନ। ଏବେ ଆମେ ଅଲଗା ଗୁଟେ ଦୁନିଆରେ ବଞ୍ଚୁଛୁ, କିନ୍ତୁ ବହୁତ ଜିନିଷ୍ ଭୁଲି ବି ଯାଉଛୁଁ, ବହୁତ ଜିନିଷ୍ ଛାଡ଼ି ବି ଯାଉଛୁଁ। ଆମେ ବୁଝି ବି ନାଇଁ ପାରବା, ଭାବି ବି ନାଇଁ ପାରବା ଯେ ସେଟା ଆମକୁ ଦରକାର। ଛୋଟ କଥା, ଆଘ ଆମର୍ ମାମା ମାନେ, ଦାଦା ମାନେ ଆମକୁ କଥାନି ଶୁନଉଥିଲେ। ଆମେ ବହୁତ ଖୁସିରେ ମଉଜ ମସ୍ତି କରି ତାକର୍ ପାଖେ ବସୁଥିଲୁ, ଶୁନୁଥିଲୁ, ଡରୁଥିଲୁ, ମଜା ବି ଲାଗୁଥିଲା। ଡର ଡରାନି କଥାନି ହେଲେ ବି ଫେର୍ ଆରେ ଦିନେ ଯାଇକରି ପାଖେ ବସୁଥିଲୁ, ଫେର୍ ଶୁନବାର୍କେ ମନ୍ ଲାଗୁଥିଲା। ଏଇଟା ଆମର୍ ବେଲବୁଡ଼ିଆ କାମଟେ ଥିଲା, ନେଲେ ଖେଇ ସାରିଲା ପରେ ରାତିର୍ ଗୁଟେ କାମଟେ ଥିଲା। ଏଜ୍ ସେ ଜିନିଷ୍ ଆଉ ନାଇଁନ। ଆଜିକାଲି ଛୁଆମାନେ ମୋବାଇଲ ଥୋନ୍, ଅଲଗା ସବୁ କାମରେ। ଆଜିକାଲି ପଢ଼ାରେ ବି ଏତ୍କି ଟିଚର ମାନେ ବିଜି ରଖି ଦଉଛନ୍ କି ପଢ଼ା ସିଷ୍ଟମଟା, ସିଲାବସଟା ଏନ୍ତା ହେଇଗଲାନ ଯେ ଛୁଆମାନଙ୍କୁ ବାକି ଜିନିଷ୍ କାମ କରବାର୍ ଲାଗି ଆଉ ସମୟ ନାଇଁନ। କିନ୍ତୁ ସେ ଜିନିଷଟା କେତେ ଜାଗା ଦେଖମା ବେଲେ ଭଲ୍ ହଉଛେ, କେତେ ଜାଗା ଦେଖମା ବେଲେ ବହୁତ ଖରାପ ହଉଛେ। ମୋର୍ ହିସାବେ ତ ବହୁତ ଖରାପ ହଉଛେ। ସେଥିର୍ଲାଗି ଛୁଆମାନେ ଯେନ୍ଟା ଛୋଟ ଛୋଟ ଜିନିଷ୍ ମାନେ ଶିଖବାର୍ କଥା, ସେ ଜିନିଷ୍ ଶିଖି ନାଇଁ ପାରବାର୍। ଯେନ୍ ଖୁସି ସେମାନେ ତାକର୍ ଜୀବନରେ ପାଇବାର୍ କଥା, ସେଟା ପେଇ ନାଇଁ ପାରବାର୍। ମୋବାଇଲ ଆମକୁ ସେ ସବୁ ଖୁସି ଦେଇ ନାଇଁ ପାରେ। ଆମେ ଭାବି ଦେଖୁନ୍, ଆପଣ ଘର ଭିତରେ ଆମେ ଅଛୁଁ, ଖରା ବାହାରେ ଆଉଛେ, ଆମକୁ ବାହାରର ଖରା ଭଲ୍ ଲାଗ୍ବା କି ଘର ଭିତର ସେ ଖପର କନାନ ଗୁଟେ ଛୁଟିଆ ଧାରଟେ ହଉଥିବା ସେଟା ମଜା ଲାଗ୍ବା? ଅରିଜିନାଲଟା ଭଲ୍ ଲାଗ୍ବା ନା? ହେନ୍ତା ତ ଆଜିକାଲି ସେ ମାମା ଦାଦା ମାନେ ବିଚାରେ ଡରି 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 ଗଲେନ ସେମାନେ ଯେ ଆମେ ଆଉ ଆମର୍ କଥାନି କିହେ ନାଇଁ ଶୁନନ୍, ଆମର୍ ପାଖେ କିଏ ଆଏବା ଆଉ, ତାକର୍ ପାଖେ ଏତ୍କି ବଡ଼ ମେସିନ୍ଟେ ଅଛେ। ସେମାନେ ବି ଆଉ ସାହସ କରି ଡାକବାର୍ କେ ଇଚ୍ଛା ନାଇଁ କରବାର୍। ଆଉ ମା ବୁଆ ମାନେ ବି ନାଇଁ ବତାବାର୍ ଯେ ଯା ତୋର୍ ମାମାନ କଥାନି ଟିକେ କହେ ବଲବୁ ଶୁନବୁ, କି ତୋର୍ ଦାଦାକେ କହେବୁ ଯା କଥାନି ଟିକେ କହେବେ ଶୁନବୁ। ଇ ସବୁ ଜିନିଷ୍ ଆଉ ନାଇଁ। ମା ବାପା ମାନେ ବି ଇ ସବୁ କାମରେ ବହୁତ ବିଜି ହେଇଗଲେନ। ଖାଲି ପଇସା କମାବାର୍ କି ଅଲଗା ଅଲଗା ସବୁ ନିଜ ନିଜର କାମରେ ସମସ୍ତେ ନିଜର ଟାଇମ୍ ଦେଇ ବସଲେନ। ଛୁଆ ପିଲାକୁ ଟାଇମ୍ ଦେବାର୍ ଲାଗି କି କଥାନି ଶୁନାବାର୍ ଲାଗି ଆଉ ସମୟ ନାଇଁ। ଜନମ ହେଲା ଛୁଆଟେ ବି ତାର୍ ମା କୁଲେ ରହିକରି କଥାନିଟେ ଶୁନବାରଟା ଆଜିକାଲି ବହୁତରୁ ବହୁତ କମ୍ ମିଲୁଛେ। ଆପଣମାନେ ଜାନିଛନ୍, ଗୁଟେ ବହୁତ ବଡ଼ କଥାଟେ ଅଛେ। ବିଷ୍ଣୁ ଶର୍ମା ବୋଲି ଜଣେ ଋଷିଟେ ଥିଲେ, ଜ୍ଞାନୀ ଜଣେ କହେମା। ସେ ଗୁଟେ ରାଜାର ଉତ୍ପତ୍ତିଆ ଛୁଆମାନଙ୍କୁ କଥାନି କୁହେଁ କୁହେଁ ସୁଧରେଇ ଦେଇଥିଲେ। ତ କଥାନିଟା କେତେ ବଡ଼ ଜ୍ଞାନ ଦେଲା ଜିନିଷଟେ, କିନ୍ତୁ ସେ ଜିନିଷକେ ଆମେ ଭୁଲି ଯାଉଛୁ। ଆଜିକାଲି ଆଜ୍ଞା ମାନେ ବି ଯେନ୍ମାନେ ସ୍କୁଲରେ ପଢ଼ଉଛନ୍, ସିଲାବସଟା ଏତ୍କି, ମାନେ ଏତ୍କି ବଢ଼ିଗଲାନ ଯେ ଯେନ୍ ଜିନିଷଟା କଥାନି କହିକରି ବୁଝାବାରଟା, ସେ ଜିନିଷ ସେମାନେ କରି ନାଇଁ ପାରବାର୍। ହେଇଥାଇପାରେ ସମସ୍ତେ ଇ କଥାନି ନାଇଁ ଜାନିଥିବେ, କେତେ କଥାନି ହେଇପାରେ କେତେ ଲୋକ୍ କହେବାର୍ କେ ମନ୍ ନାଇଁ ଲାଗୁଥିବା। କାଏଁଥିର୍ ଲାଗି ବେଲେ ଆଜି ଇମ୍ପୋର୍ଟାଣ୍ଟ କାଣା? ଏକ୍ଜାମ ଦେବାରେ, ମାର୍କ ପାଇବାରେ। ଛୁଆର୍ ଇ ଜିନିଷ୍ ବଢ଼ୁ, ତାର୍ ବିବେକ ବଢ଼ୁ, ତାର୍ ଜ୍ଞାନ ବଢ଼ୁ, ତାର୍ ବୁଦ୍ଧି ବ୍ୟବସାୟ ବଢ଼ୁ, ଇ ସବୁ ଜିନିଷ୍ ମାନେ ଭାବବାର୍ ଲାଗି କାହା ପାଖେ ସମୟ ନାଇଁନ। ତ ମୁଇଁ ଆଜି ଆପଣମାନଙ୍କ ସାଙ୍ଗେ ଗୋଟେ କଥା ହେବାରେ ଚାହୁଁଛେଁ ଯେ ଆଜିକାଲି ତ ବହୁତ ବଡ଼ ସାଧନଟେ ମୋବାଇଲ। ମୋବାଇଲ ଦ୍ୱାରା ଆମେ ସବୁ କିଛି କରିପାରମା, ଠିକ୍ ଅଛେ। ତ ମୁଇଁ ଗୋଟେ ଜିନିଷ୍ ଭାବିଛେଁ, ମୁଇଁ ଆପଣମାନଙ୍କୁ ଆଜି ଏଠାନୁ କଥାନି ଶୁନାମି। ଆପଣମାନେ ସେ ଅଜା ଆଈମାନଙ୍କୁ ଆଉ ଥରେ, ସେମାନଙ୍କୁ ବୋଧେ ପୁରା ଶୋଇଗଲେନ ସେମାନେ, ତାହାକୁ ଉଠେଇ ନାଇଁ ପାରୁ ଆମେ। ଯଦି ଉଠାମା ବେଲେ ବି ସେମାନେ ଭାବବେ ଆମକୁ ବିଝଉଛନ୍। ତ ତାଙ୍କର କାମକେ ମୁଇଁ ଥରେ ଆଉ କରବାର୍ ଲାଗି ସାହସ କରୁଛେଁ। ତ ଚାଲୁନ୍, ଆଜି ଗୁଟେ ଆପଣଙ୍କୁ କଥାନି ଶୁନାସି, ଆଜିନୁ ହିଁ ଆରମ୍ଭ କରସୁଁ। ଆଉ ମୁଇଁ ଯେନ୍ କାମଟା କରୁଛେଁ, ତାର୍ ନାଁ ଆପଣମାନେ କହିପାରବେ, କଥାନି ମାନସ ସାଙ୍ଗେ ବୋଲିକରି। ତ କଥାନି ମାନସ ସାଙ୍ଗେ ଇଟା ଅଧ୍ୟାୟ ଅଧ୍ୟାୟ ସବୁ କରିତେଲ୍ ଯିମି ମୁଇଁ, ଆପଣମାନଙ୍କୁ ଗୁଟେ ସବୁଦିନ ନୂଆ ନୂଆ କଥାନି ଶୁନାତେଲ୍ ଯିମି। ଭଲ୍ ଲାଗଲେ ଆପଣମାନେ ଶୁନବେ ଆଉ କମେଣ୍ଟ ଦେବେ। ତ ଏତ୍କି ବେଲେ ଯଦି ମୋର୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରବେ। ଆଉ ଯେନ୍ଟା ଘଣ୍ଟି ବାଜିବାର କଥା, ଆପଣଙ୍କୁ ଫେର୍ ବତାବା ଆଗକେ ଯେ ମାନସ ଫେର୍ ଗୁଟେ କଥାନି କହେଲା ବୋଲିକରି, ହେଥିରେ ଦବେଇଥିବେ। ତ ଚାଲୁନ୍, ଆଜି ଗୁଟେ ଆପଣଙ୍କୁ ଗୁଟେ କଥାନିରୁ ଆରମ୍ଭ କରୁଛେ। ଗୁଟେ ପିଲାଟେ ଥିଲା, ତା ନାଁ ସାଲବେଗ। ଅନାଥ ପିଲାଟେ, ମାନେ ମା ବାପା ତାର୍ ନାଇଁନ। ବହୁତ ଛୋଟ ପିଲାଟେ, ବହୁତ ଛୋଟ ବୋଇଲେ 5-6 ବର୍ଷ ପିଲା, ବହୁତ ଛୋଟ ନାଇଁ, 5-6 ବର୍ଷ ପିଲାଟେ। ତ ବୋଝ ଉପରେ ଯେନ୍ତା ନଳିତା ବିଡ଼ା ପଡ଼ସି, ହେନ୍ତା ତାର୍ ଉପରେ ଗୁଟେ ବୋଝ ଆଉ ଗୁଟେ ପଡ଼ିଛେ ଯେ ସେ ଗରିବ ଏ। ଭିକ୍ ମାଗଲେ ଯାକି ସେ ଖାଏବା। ଏନ୍ତା ଜୀବନରେ ସେ ବିଚାରୀ ବଞ୍ଚୁଛେ। ତାର ୟୁନିଫର୍ମ କାଣା ପିନ୍ଧସି ସେ? ହେନ୍ତା ଚିରା ଲୁଗା, ଚିରା ସାର୍ଟଟେ, ମଇଲା ସାର୍ଟଟେ, ଫଟା ପ୍ୟାଣ୍ଟଟେ, ହୁପ୍ ନାଇନ, ବଟମ୍ ନାଇନ, ବାନ୍ଧିକିରି ପିନ୍ଧସି ବିଚାରା। ତେଲ୍ ଫୁଲ୍ ମାଖବାର୍ ଲାଗି କିଛି ନାଇନ, ରାମ୍ପି ହେବାର୍ ଲାଗି ପନିଆ ନାଇନ, ଚେହେରା ଟିକେ ଦେଖିମି ବୋଲି ଦର୍ପଣ ନାଇନ। ଏନ୍ତା ଜୀବନ ସେ ବଞ୍ଚୁଛେ। ସକାଲ ପହଲେ ଦି ଘର ନାଇଁ ବୁଲଲେ ସେ ଖେଇ ନାଇଁ ପାରେ। ମଝି ମଝି ବିଚାରା କାନ୍ଦସି, ବିକଲ ହେଇକି କାନ୍ଦସି, ଭଗବାନକେ ଡାକସି, ତାର ମା ବାପକୁ ଡାକସି, କହେସି, ମୋର୍ କେଁ ଦୋଷ ଥିଲା? କେଁ କରି ମତେ ଇ ସବୁ ଦୁଃଖ ମିଲୁଛେ? କେଁ ପାପ କରିଥିଲି ମୁଇଁ? ବିନା ମା ବାପାରେ ଜୀବନ ବଞ୍ଚୁଛେଁ, ସେଟା ଫେର୍ ଗରିବ ଜୀବନ। ବିଚାରା ଭାବୁଥିସି, କାନ୍ଦୁଥିସି। ଇ କାନ୍ଦବାରଟା ଗାଁର ଲୋକମାନଙ୍କର ଲାଗି ଗୁଟେ ବହୁତ ବଡ଼ ଜିନିଷ ନୁହେସେ। ସେ ପରା ଯେତ୍କି ଲୋକ୍ ଶୁଣୁଥିସନ୍, ହଁ, ଫେର୍ କାନ୍ଦଲାନ, ସାଲବେ କାନୁ, ତାର୍ ତାର୍ ବୁଝବାନ। ଯେନ୍ତା ଆମକୁ ଭୋକ୍ କଲେ କେନ୍ତା କରସି, ଏଥିରେ ଆମକୁ ବହୁତ ଭୋକ୍ ଲାଗୁଥିବା, କିନ୍ତୁ ଆମର୍ ପାଖେ ଖାନା ନାଇଁ ଥିବା ବେଲେ ଆମେ ସେର୍ରେ, ସେର୍ରେ, ସେର୍ରେ ସେ ଭୋକ୍କେ ମରେଇ ଦେସୁଁ। ହେନ୍ତା ସମସ୍ତେ ଭାବସନ୍ ଯେ ହଁ, କାନୁଛେ, ବୁଝିଲେ ଫେର୍ ଚୁପଚାପ ରହେବାନ, ହେନ୍ତା ବୋଲିକି ତାକେ କିଏ ବି ନାଇଁ ବୁଝାନ୍। ଏନ୍ତା ଜୀବନ ବିଚାରା ବଞ୍ଚୁଥିସି। ଥରେ କାଣା ହେସି, ଯେନ୍ ଗାଁରେ ସେ ରହୁଥିସି, ସେ ଗାଁରେ ଗୁଟେ ଯାତ୍ରାଟେ ହେସି, ବହୁତ ବଡ଼ ଯାତ୍ରାଟେ, ଗାଁ ମାନକେ ଯାତ୍ରା ହଉଥିବା। ତ 3 ଦିନିଆ ଯାତ୍ରା ଗୁଟେ ସେଟା। ଗାଁରେ ଗହକ ମହକ ପୁରା ଚାଲିଛେ, ବଜା ବଜା ଜାଣା ବି ହେସି ସବୁ, ଲେହେଟି ଦୁଲି ଦୁଲା ବି ହେଇଛେ, ସଭେ ମଜା ମଜଲିସ୍ କରୁଛନ୍, ସଭେ ଖୁସ୍ ପୁରା, ନୂଆ ପିନ୍ଧିଛନ୍, ନୂଆ ଜିନିଷ୍ ଖାଉଛନ୍, ଚାଟ୍ ସେଣ୍ଟର ମାନେ ବି ହେଇଛେ, ଚାଉମିନ, ଆଜକାଲ ଯେ ନୂଆ ନୂଆ ଖାନା ମାନେ ସବୁ। ସାଲବେଗ ଲାଗି ସବୁ ଜିନିଷ୍ କିଛି ନୁହେସେ। କାଏଁଥିର୍ ଲାଗି ସେ ଚାହେଁଲେ ବି ସେ ସବୁ ଖେଇ ନାଇଁ ପାରେ, ମାଗଲେ ବି ଯାତ୍ରା ଦିନେ କିଏ ଦେବା? ପିନ୍ଧବାର୍ ଲାଗି ବି ବିଚାରା ନୂଆ ଜିନିଷ୍ ନାଇନ। ହେଟା ଯେନ୍ଟା ସବୁଦିନ ପିନ୍ଧସି, ସେଟା ବି ସେଦିନ ପିନ୍ଧିଛେ। ତ ଯାତ୍ରା ସରି ଯାଏସି, ତାହାକେ କାଁ ଫରକ୍ ପଡୁଛେ? ମାଗଲେ ଖାଉଛେ ବିଚାରା। ଯାତ୍ରା ସରଲା ପରେ ସେ ଗାଁର ସବୁଆଡ଼େ ମଇଲା ହେଇଥିସି, କାଗଜ ପତର, ପଲିଥିନ୍, ଜରି ଜୁଆ ଯାହା ପଡ଼ିଛି ସବୁ, ଦନା ଦୁନି ସବୁ ପଡ଼ିଥିସି। କିଏ ସଫା ନାଇଁ କରନ୍। ଗାଁ ଗଲି ଗାଁ ଏ, ମ୍ୟୁନିସିପାଲିଟି ବାଲା ତ ଆସିକରି ସାଫ୍ ନାଇଁ କରେ କି NAC ବାଲା ଆସି ସାଫ୍ ନାଇଁ କରେ, ସାଫ୍ କଲେ ନିଜେ ହିଁ କରବାକେ ପଡ଼ବା। ତ ଗାଁର ମୁଖିଆ ଯିଏ ସେ ଚାର୍ ପାଞ୍ଚ ଥର ଗାଁ ଲୋକକୁ ଡାକିକି କହିଥିସନ୍, ବାବୁମାନେ ଦେଖ, ଆମେ ଯାତ୍ରା ତ ମାନଲା, ଏବେ ଗାଁ ତ ପୁରା ମଇଲା ହେଇଛେ, ସାଫ୍ ସଫାଇ ଟିକେ କରୁଁ। ସେ କଥାକେ ସବୁ ଅନଦେଖା କରସନ୍, ଅନସୁନା କରସନ୍। ହଁ, କିଏ ଗୋଟେ କରବା ନା, ଏନ୍ତା ଭାବସନ୍। ତ ଇ ଯେନ୍ ତାକର ଭିତରେ କଥାବାର୍ତ୍ତା ହଉଥିସି, ଗାଁର ମୁଖିଆ କହେବାରଟା ଆଉ ବାକି ଲୋକ୍ ଯେନ୍ ଅନସୁନା କରବାରଟା, ଇଟା ହେବାରଟା ଗଲା ବେଲେ ସାଲବେଗ ଶୁନି ପକାସି। ସେ ଶୁନସି ଆଉ ଚୁପଚାପ ଘରକେ ପଲାସି ଆଉ ଘରେ ଗୋଟେ ଡଲାଟେ ଆଉ ଠୁଟି ବାନ୍ଧିଟେ ଧରିକିରି ଆଏସି। ଆଉ ସମସ୍ତେ ଘରକେ ପଲେଇ ଯାଇଥିସନ୍ ନ, ସେ ନିଜେ ସବୁ ସଫା କରସି। 4-5 ଘଣ୍ଟାର କାମ ଏ, ସାଫ୍ କରିଦେସି। ଇ ଜିନିଷଟା ସେ ଗାଁର ମୁଖିଆ ଯିଏ ଥିସନ୍, ତାଙ୍କର ଯେ ନୌକରଟେ ଥିସି, ସେ ଦେଖି ପକାସି। ଆଉ ସେ ଦୌଡ଼ି ତେଲ୍ ମୁଖିଆ ନେଇକି କହି ଯାଏସି। କହେସି, "ଆଜ୍ଞା, ଆଜ୍ଞା, ଆଜ୍ଞା, ଆପଣଙ୍କର ଗାଁ ପୁରା ସାଫ୍ ହେଇଗଲା।" ମୁଖିଆ କହେସି, "ନାଇଁ, ଗାଁ ସାଫ୍ ହେଇଗଲା? ହେତ୍କିଟେ ମଇଲା, କିଏ ତ ଶୁନୁ ନାଇଁ ମୋର୍ କଥା।" "ନାଇଁ ଆଜ୍ଞା, ସାଫ୍ ହେଇଗଲା।" ତ ମୁଖିଆ ପଚାରନ୍, "କିଏ ସାଫ୍ କଲା?" "ନାଇଁ, ଆମର୍ ଗାଁ ସେ ଭିକାରୀ ଯେନ୍ ନାଇଁ ଅଛେ, ସାଲବେଗ, ହେ ସାଫ୍ କଲା।" ଇ କଥା ଶୁନୁନ୍ ସେ ମୁଖିଆ ଖେଇ ବସିଥିସନ୍, ଖାଇଲା ମୁଠା ଥୁଇକରି ଦୌଡ଼ିସନ୍, ହାତ୍ ନାଇଁ ଧୁଇକରି ଆଉ ଦୌଡ଼ିସନ୍, ଦେଖସନ୍ ଯେ ପୁରା ଗାଁ ସାଫ୍ ହେଇଯାଇଛେ। ଆଉ ସାଲବେଗ ଧୀରେ ଧୀରେ ଯାଉଛେ। ସାଙ୍ଗେ ସାଙ୍ଗେ ଡାକସନ୍, "ବାବୁ, ସାଲବେଗ, ଶୁନ୍, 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 ଟିକେ ଶୁନ୍।" ସାଲବେଗ ଆଏସି, ଡରି ଯାଏସି ପହଲା, କିଛି ଭୁଲ୍ କଲି କେଁ? ଗାଁ ମୁଖିଆ ଡାକୁଛେ। ସେ ଟାଇମରେ ସେ ପଚରାସନ୍, "ବାବୁ, ଇ କଥା ମୁଇଁ କେତେ ଲୋକକୁ କହିଲିନ, ଯାତ୍ରା ସରବାର ଆଜି 5 ଦିନ ହେଲାନ, କିଏ ନାଇଁ ଶୁଣୁଥେ, କେତେ ଲୋକକୁ କହିଛେଁ, ମୁଖିଆ ହେଲେ ବି ମତେ କିଏ ନାଇଁ ଡରି, ତୁଇ କେନ୍ତା ଜିନିଷଟା ବୁଝଲୁ ଆଉ ଏଇ କାମଟା କଲୁ?" ସାଲବେଗ ଗୁଟେ ବଢ଼ିଆ ଉତ୍ତର ଦେସି ସେନ, କାଣା ଜାନିଛନ୍? ସେ କହେସି ଯେ, "ମୁଖିଆ ଆଜ୍ଞା, ଇ ଗାଁ ମୋର୍ ଏ, ଇ ଗାଁ ସୁନ୍ଦର ଦିଶବାରଟା ହିଁ ମୋର୍ ସୁନ୍ଦର ଏ। କାଏଁଥିର୍ ଲାଗି ବୋଲେ ସକାଲ ପହଲେ ଇ ଗାଁକେ ନିର୍ଭର କରିକିରି ମୁଇଁ ଚଲୁଛେଁ। ଇ ଗାଁର ଜଣେ ମତେ ଖାଇବାର୍କେ ଦେଲେ ମୁଇଁ ଖାଉଛେଁ, ବଞ୍ଚୁଛେଁ। କିଏ ଫିଗଲା କପଡ଼ା ସାରେ ଦେଲେ ମୁଇଁ ପିନ୍ଧୁଛେଁ। ତ ଇ ଗାଁକେ ଅସୁନ୍ଦର ମୁଇଁ କେନ୍ତା ଦେଖିପାରମି ଆଜ୍ଞା?" ମୁଖିଆର ଆଁଖୁ ଥପ୍ ଥପ୍ ପାଏନ୍ ବାହାରି ଯାଏସି। ସେ ଭାବସନ୍, ଗରିବ ହେଲେ କାଁ ହେଲା, ଅନାଥ ହେଲେ କାଁ ହେଲା, ଅନପଢ଼ ହେଲେ କାଁ ହେଲା, ଇତାକେ ଯେନ୍ ଜିନିଷ୍ ଜନା ଅଛେ, ଇ ଗାଁ ସାରା ଲୋକକୁ ଜନା ନାଇଁ। ସାଲବେଗ ଆଉ ଗୁଟେ କଥା କହେସି, ଆଜ୍ଞା ଜାନିଛନ୍, ସକାଲ ପହଲେ ମୁଇଁ ଇ ଗାଁ ସେ ଗାଁ ପାଞ୍ଚ ପାଲି ବୁଲୁଛେଁ। ଯେତେବେଲେ ଅଲଗା ଲୋକମାନେ କହେବେ, ଅଲଗା ଗାଁ ଲୋକମାନେ ଯେ ଅମକା ଗାଁ ଯାତ୍ରା ହେଇଥିଲା, ଏତ୍କି ମଇଲା ପଡ଼ିଥିଲା, କିଏ ପଚରୋ ବି ନାଇଁ ଥି, ଏତ୍କି ମୁରୁଖ ଲୋକମାନେ ଅଛନ୍, ମତେ କେନ୍ତା ଲାଗ୍ବା ଆଜ୍ଞା କହୁନ୍ ତ? ମୋର୍ ଗାଁର ନିନ୍ଦା ମୁଇଁ ସହି ନାଇଁ ପାରେ, ମୋର୍ ଗାଁ ଅସୁନ୍ଦର ହେଲେ ମୁଇଁ ସହି ନାଇଁ ପାରେ, ହେଥିର୍ଲାଗି କାମ କରିଦେଲି। ସେଦିନେ ମୁଖିଆର ମୁଣ୍ଡକେ ବହୁତ ବଡ଼ ବୁଦ୍ଧିଟେ ପଶଲା। ସେ ଭାବଲେ, ବୁଦ୍ଧି, ବିବେକ, ଇ ସବୁ ଜିନିଷ୍ ମାନେ ଛୋଟ ଜାତି ଜନମ ହେଲେ କି ଗରିବ ଘରେ ଜନମ ହେଲେ କି ପାଠ ନାଇଁ ପଢ଼ଲେ ନାଇଁ ହୁଏ, ଏନ୍ତା ନୁହେଁ ସେ। ଗୁଟେ ଅନପଢ଼ ବି ବହୁତ ବଡ଼ କମାଲ କରିପାରବା, ଗୁଟେ ଗରିବ ବି ବହୁତ ବଡ଼ କାମ କରିପାରବା। ସେଦିନ ମୁଖିଆ ତାକେ କହିଲେ, ବାବୁ, ଆଜିଠାନୁ ତୁଇ ଭିକ୍ ନି ମାଗବୁ ଆଉ। ତୁଇ ମୋର୍ ଘରେ ସବୁଦିନ ଖାଏବୁ। ତୁଇ ତୋର୍ ଘରେ ରହେବୁ, ଶୁଇବୁ ପଛେ, କିନ୍ତୁ ମୋର୍ ଘରେ ତୁଇ ଖାଏବୁ। ଦେଖୁନ୍, ଗୁଟେ ଗରିବ ପିଲାଟେ, ଭିକାରୀ ପିଲାଟେ କେତେ ବଡ଼ ଶିକ୍ଷା ଜିନିଷଟା ଆମକୁ ଦେଇଦେଲା। ଆଶା କରୁଛେଁ କଥାନି ଆପଣଙ୍କୁ ନିଶ୍ଚିତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ମୋର୍ କଥାନି ନିଶ୍ଚିତ ଆପଣମାନେ ଦେଖିବେ ଆଉ କମେଣ୍ଟ କରବେ, ଭଲ୍ ଲାଗଲା କି ଖରାପ ଲାଗଲା ଯେ। ଆପଣମାନଙ୍କର ଲାଗି ଆଉ ଗୁଟେ ନୂଆ କଥାନି କହେମି କେଲକା। ତ ଆପଣମାନେ ଇ କଥାନି ଶୁନୁନ୍, ଭଲସେ ବୁଝୁନ୍ ଆଉ ଭଲସେ ଶୁଇ ପଡ଼ୁନ୍। ଶୁଭ ରାତ୍ରି।